ହ୍ୟାଲୋ ଗାଇସ୍, ସବୁ ଲୋକକେ ମୋର୍ କୋରାପୁଟିଆ ଜୁହାର। ମୁଇଁ ତୁମର କୋରାପୁଟିଆ ଦେଶୀ ଜଗଦୀଶ। ତ ଆଜି ମୁଇଁ ବାହାରି ପଡ଼ଲି ଆଜି ଯେନ୍ତିକି ଆମର ଡଙ୍ଗରେ ଯିବାକେ। ଆରେ ସକାଲ ସକାଲ ଗାଲୁନି ଆମେ ଯେନ୍ଟା କି ପଥର ଆରେ ସିଆଡ଼ି ପିଆଡ଼ି ତଲବାକେ। ତ କାଇକେ ବୋଲେ ଖାଲିକେ ଆମର ପରବ୍ ଅଛେ। ତ ପରବ୍ ଲାଗି ଗଲେ ପରା ଡଙ୍ଗରେ କାନ୍ଦା ପାନ୍ଦା ମନିଷା କୁନବାଟା ଯେ ଆମେ ଆକ୍ଚୁଆଲି ଗାଲୁନି ଆରି। ହ୍ୟାଲୋ ଗାଇସ୍, ବର୍ତ୍ତମାନ ଆସିକିନା ପହଞ୍ଚି ଯାଇଛୁ ଡଙ୍ଗରେ। ଆମେ ବାଟ ପାସରି ଗଲୁ ଅଛୁ, ହଜି ବୁଲୁନି। ତ ହେ ଗାଇସ୍, ବର୍ତ୍ତମାନ ଆସିକିନା ଆମେ ଡଙ୍ଗରେ କେଟି ଗଲୁ ଅଛୁ। ଆର୍ ଦେଖି ପାରସା, ସିଆଡ଼ି ପତ୍ର ମନ ତୋଲୁନି। ସିଆଡ଼ି ଦିଶେ ନାଇଁ। ତ ଗାଇସ୍, ସିଆଡ଼ି ଗୋଟେ ବି ଦିଶେ ନାଇଁ, ଖାଲି ପତର ଆକା ଦିଶଲାନି। ତ ତଲବା ଗାଇସ୍। ସିଆଡ଼ି ଦିଶୁ ନାଇଁ ବା। ତ ଗାଇସ୍, ମୁଇଁ ଏବେ ଗୋଟେ ଏମିତି ଜାଗା ଲଗା ଆସି ପଶଲି ଅଛି, କହିଲେ ଆର୍ ନୁହେଁ, ପୁରା ଡଙ୍ଗର ଡଙ୍ଗର ନାଇଁ, ଗଛ ଉପରେ ଆସିକରି ଚଗଲି ଅଛି ଗାଇସ୍। ଆରେ ଦେଖି ପାରସ ତଲେ ଆରେ। ଆକ୍ଚୁଆଲି ଏଟା ମୁଇଁ ସିଆଡ଼ି ମାଲ ଲଗା ଏକା ବସି ଅଛି। ତ ସିଆଡ଼ି ମନ ତଲବା ଲାଗି ବୋଲିକରି ଏନ୍ତା ଉପରେ ମନ ଚଗବା ପଡ଼ଲାନି। ସିଆଡ଼ି ମା ଗୋଟେ ଦିଶତ ନାଇଁ। ଏ ଦେ ଗାଇସ୍, ଗୋଟେ ସିଆଡ଼ି ତଲଲି, ଦେଖାଇ ଦିନି ତୁମକୁ ରୁଆ। ତ ଦେଖି ପାରସା ସିଆଡ଼ି। ସିଆଡ଼ି ମାଲ ଗୋଟେ ଏମିତି ଷ୍ଟ୍ରଙ୍ଗ ଜିନିଷ, ତ ଏ ଗଛେ ନି ସେ ଗଛେ ଡେଗୋଇ ଡେଗୋଇ ଗଲେ ମିଶା କିଛି ନୁହେଁ, ସେମିତି ବୋଲା ପରା। ଏଟା ଆମର ବୋଲେ ସିଆଡ଼ି ପରବ୍, ଯେନ୍ଟା କି ପୁଷ ପରବ୍ ବୋଲେ, ତ ଆମର ସିଆଡ଼ି ପରବ୍ ଆଗା, ଆରି ଗୋରୁ ଗାଈ ମାନର ପରବ୍ ବୋଲବାଟା। ତ କାଲିକେ ଅଛି ଆମର ପରବ୍, ଆରି କେନ୍ତି କାଟା ଆଇସି ମୁଇଁ ତୁମକେ ସବୁ କିଛି ଆରି ଗୋଟେ ଭିଡ଼ିଓ ଲଗେ ତୁମକେ ଦେଖାଇ ଦେବି ଗାଇସ୍। ତ ଯିବା ତଲେ ଉତରବା। ଏଟା ପୁରା ରିସ୍କ ନେଇ କରି ଭିଡ଼ିଓ କରବାକେ ପଡ଼ଲାନି, ତ ଏତେ ଗଛ ଉପରେ ମନ ତ ଭିଡ଼ିଓ ବନାଇବାଟା ଠିକ୍ ନାଇଁ ଆଗା, ତ କାଇ କରୁ। ଦେଖି ପାରସା ଆମର ସମୁଦି ମନ୍ଦାରି ଆଇଲାନି ଗଛ। କାଇଟା କରସା ବେ ହୋ ଏଟା? ଭାରତମାଲା ରାସ୍ତା ବନାଇଛେ କି? ତ ଭାରତମାଲା ରାସ୍ତା ବନାଇବା ହାରି ବାୟା ଟୋପି ପିନ୍ଧି କରି ବଡେ ପାନିଆ ଲାଗି ଯାଇ ତିରଲା ବଲବାର ଅଛି। ଆରେ ଦେଖି ପାରସା ଆମେ ପୁରା ଉପରେ ଅଛୁ, ଆରେ ଆମର ଗାଁ ତ ଆଦେ ସେ ପାଖାପାଖି ଅଛି, ରଙ୍ଗେ ଜୁମ୍ କରା ଦେଖିସା ଟାଙ୍କି ଘର ଅଲପ ଅଲପ ଦିଶଲାନି। ଏ ପାଖେ ଅଛି ଆମର ଗାଁ, ସେ ପାଖେ ଟାଙ୍କି ତଲେ, ଟାଙ୍କି ତ ସେଟା ଉପରେ ରହିଗଲା। ଆରି ସେ ଦେ ଗୋଟେ ରହିଲା ଅଛି ଟୁଙ୍ଗରୁ ବଳ। ଏ ଦେ ସେ ପିଲା ସାଗି ତୁମର ଗାଁର ଟୋକି ଖାତା ହେଇತಿରଲା। ଦେଖତିରି ସେ ଉଦଲିଆ ନେଲା ସେ ପିଲା। ଆରେ ଦେ ଏଟା ଗୋଟେ ରହିଲା ଯେନ୍ଟା କି ତୁମର ଗାଁର ଦାଙ୍ଗଡ଼ି ଚର। ମେଣ୍ଡା ଚର। ମେଣ୍ଡା ଚର, ଦାଙ୍ଗଡ଼ି ଚର ନାଇଁ। କେନ୍ତି ଦିଶଲିନି ଟୋପି ବେତଲା କଲ କୁଆ।